ହାଏ ସାଙ୍ଗମାନେ, ମୋର୍ ଚ୍ୟାନେଲ୍ରେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ମୁଇଁ ଆସିଛେଁ ମୋର୍ ନାନୀର ପିନ୍ଧାନି ଘର୍। ଆଉ ଆମେ ଯାଉଛୁଁ ଇଟା ସକାଲୁ ଉଠିକରି ବ୍ରଶ୍ କରି। ଏଇଟା ମୋର୍ ବହେନ୍ ଆଉ ମୋର୍ ପଛଆଡ଼େ ମୋର୍ ଦିଦି ବି ଆସୁଛନ୍, ଦେଖୁଥିବ। ଦେଖୁଥିବ, ସକାଲର ଭିଉ ମାନେ କେତେ ବଢ଼ିଆ ଅଛେ, କେତେ ସୁନ୍ଦର ଦିଖୁଛେ ସବୁଆଡ଼େ ସକାଲୁ। ଆଉ ଏଠାନେ ଅଛନ୍ ଅଧା ମାନେ ଡିଜେ ବଜଉଛନ୍। ଆଉ ଆମେ ଏଛେନ୍ ବ୍ରଶ୍ କରିକିନା ଆଇଲା ପରେ ଆମେ ଏଛେନ୍ ଚାହା ବନେଇ ଯାଉଛୁଁ। ଆଉ ମୋର୍ ବହେନ୍ ଆସିକିନା ଏଠାନେ ଚାହା ବସେଇ ସାରଲାନ, ଦେଖୁଥିବ, ଏଟା ଚାହା ବସାଇଛେ। ଆଉ ଅଧା ମାନେ ସକାଲୁ ଏଇଟା ଚିକେନ୍ କାଟବାରେ ଲାଗି ଯାଇଛନ୍। ଅଧା ଚିକେନ୍ କଟା ସରିଛେ ଆଉ ଅଧା କଟା ଚାଲିଛେ। ଆଉ ଇଆଡ଼େ ଅଧା ମାନେ ସବଜି କାଟୁଛନ୍। ଆଉ ଚାହା ନାସ୍ତା ଖାଇ ସାରଲା ପରେ ଆମେ ଏଛେନ୍ ଗାଧି ଯାଉଛୁଁ। ଏଛେନ୍ ଆମେ ରେଡି ହେଇକରି ଇଟା ଆମେ ଗେଷ୍ଟ ମାନଙ୍କୁ ସ୍ୱାଗତ କରବାର୍କେ ବାହାରେ ଠିଆ ହେଇଛୁଁ। ଆଉ ଇଟା ଆମର୍ ଗେଷ୍ଟ ମାନେ ବି ଆସିଗଲେନ, ଦେଖୁଥିବ। ଦେଖୁଥିବ, ସବୁ କୁନୁଆ ମାନେ ଆସିଗଲେନ। ଆଉ ଇଟା ସମସ୍ତେ ଇସୁସାଇ କରିକିନା ଭିତରକେ ଯାଉଛନ୍। ସମସ୍ତଙ୍କୁ ସ୍ୱାଗତ କରି ସାରଲା ପରେ ଏଛେନ୍ ଆମେ ଆସି ଯାଇଛୁଁ ନାସ୍ତା ଖାଇବାର୍କେ। ଦେଖୁଥିବ, ଅଧା ମାନେ ବସିଛନ୍, ଅଧା ମାନେ ଲାଇନ୍ରେ ଲମ୍ବିଛନ୍, ଦେଖୁଥିବ। ଦେଖୁଥିବ, ଏଛେନ୍ ସବୁ ରେଡି ହେଇ ସାରଲାନ। ଆଉ ଏଛେନ୍ ବିନ୍ତି କରୁଛନ୍। ଆଉ ବିନ୍ତି ସରଲା ପରେ ମୋର୍ ଦି ଆଉ ଜିଜୁକେ ଆମେ ବାହାରକେ ନେଇକିନା ଯିମୁ। ଧୀରେ ଧୀରେ ଯିବ। ଏଛେନ୍ ମୋର୍ ଦି ଆଉ ଜିଜୁକେ ମୋର୍ ଭାଇମାନେ ହାତ୍ ଧରିକିନା ବାହାରକେ ନଉଛନ୍। ଆଉ ଏଛେନ୍ ବାହାରକେ ଗଲା ପରେ ପ୍ରୋଗ୍ରାମଟା ଷ୍ଟାର୍ଟ ହେଇଯିବା। ଦେଖୁଥିବ, ଏଛେନ୍ ପିଲା ଟୁକେଲ୍କେ ବହରେଇ ସାରଲା ପରେ ଏଛେନ୍ ପିଲା ପାର୍ଟି ଗୁଟେ ସାଇଡ୍ ଆଉ ଟୁକେଲ୍ ପାର୍ଟି ଗୁଟେ ସାଇଡ୍ ଠିଆ ହେଇଛନ୍। ଆଉ ଏଛେନ୍ ତାକୁ ତାକର୍ ନାଁ ଆଉ ତାପରେ କାଁ ହେଲା ଯେ ଏଠାନେ ଆଜି ଆସିଛନ୍ ବୋଲି ସେଟା ସବୁ ତାକୁ ପଚରାବେ। ପଚରା ଉଚରା କଲା ପରେ ଏଛେନ୍ ଦି ଆଉ ଜିଜୁ ବରମାଲା ପିନ୍ଧା ପିନ୍ଧି ହେବେ। ଏଛେନ୍ ମୋର୍ ଦି ମୋର୍ ଜିଜୁର ହାତେ ରୁମାଲ ବାନ୍ଧବେ, ଆଉ ତାକର୍ ସାଇଡ୍ ଆଡ଼େ ଯେନ୍ ପିଲା ଆଉ ଯେନ୍ ଟୁକେଲ୍ ମାନେ ଠିଆ ହେଇଛନ୍, ସେମାନଙ୍କର୍ ଲାଗି ବି ବରମାଲା ଅନା ହେଇଛେ, ତ ସେମାନେ ବି ଇଟାକେ ରିପିଟ୍ କରବେ। ଏଛେନ୍ ମୋର୍ ଦି ମୋର୍ ଜିଜୁର ହାତେ ରୁମାଲ ବାନ୍ଧୁଛନ୍। ତାପରେ ରୁମାଲ ବନ୍ଧା ସାରଲେ, ତାପରେ ତାକର୍ ସାଇଡ୍ ଆଡ଼େ ଯେନ୍ ଟୁକେଲ୍ ମାନେ ଅଛନ୍, ସେମାନେ ବି ଏଛେନ୍ ଯାଇକିନା ରୁମାଲ ବାନ୍ଧବେ। ଦେଖୁଥିବ, ରୁମାଲ ବାନ୍ଧୁଛନ୍। ତାପରେ ସେମାନେ ବି ଏଛେନ୍ ରୁମାଲ ବାନ୍ଧି ସାରି ଦେଲେନ। ଏଛେନ୍ ପିଲାର ଯେନ୍ ଦୁଇଟା ସାଙ୍ଗମାନେ ଠିଆ ହେଇଛନ୍, ସେମାନେ ଯାଇକିନା ଟୁକେଲର ଦୁଇଟା ସାଙ୍ଗମାନେ ଅଛନ୍, ସେମାନଙ୍କୁ ପିନ୍ଧାବେ। ପହଲା ପିଲା ଦୁଇଟା ଯିବେ ଆଉ ପିନ୍ଧାବେ ଏଛେନ୍। ତାପରେ ଟୁକେଲମାନେ ତାକୁ ପିନ୍ଧାବେ। ଏଛେନ୍ ମାଲା ପିନ୍ଧା ପୁନ୍ଧି ହେଇ ସାରଲା ପରେ ଏଛେନ୍ ଗଡୁ ପାଏନ୍ ହେବା। ଆଉ ଗଡୁ ପାଏନ୍ଟା ଇଟା ଗଡୁ ଏକ୍ସଚେଞ୍ଜ କରାକରି ହେସି। ଆଉ ମୋର୍ ଦି ଯେନ୍ ଗଡୁ ଧରିଛନ୍, ସେଟାକେ ମୋର୍ ଜିଜୁ ସାଙ୍ଗେ ଏକ୍ସଚେଞ୍ଜ କରାକରି ହେବେ। ପହଲା ଟୁକେଲ୍ ଯିବା ଦୁଇ କଦମ୍ ଆଉ ପିଲାକେ ଗଡୁ ଧରାବା। ଆଉ ଏଛେନ୍ ପିଲା ଦୁଇ କଦମ୍ ଆଗକେ ଯାଇକିନା ଟୁକେଲ୍କେ ଗଡୁ ଧରାବା। ତାପରେ ଇଟାକେ ସାତ ଥର ରିପିଟ୍ କରବେ। ସବୁ ପ୍ରୋଗ୍ରାମ୍ ମାନେ ଏଛେନ୍ ସରିଗଲାନ, ଆଉ ଏଛେନ୍ ବିନ୍ତି କରୁଛନ୍। ଆଉ ବିନ୍ତି କରି ସାରଲା ପରେ ସମସ୍ତେ ଖାଇଯିବେ। ତାପରେ ଖାଇ ସାରଲା ପରେ ଆମର୍ ଗେଷ୍ଟ ମାନେ ଯେତେ ଆସିଛନ୍, ସେମାନଙ୍କୁ ଆମେ ବିଦାୟ ଦେମୁ। ତ ସାଙ୍ଗମାନେ, ମୋର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମୋର୍ କମେଣ୍ଟରେ ମତେ ଲେଖିକିନା ବତାବ। ଆଉ କେହି ଯଦି ମୋର୍ ଚ୍ୟାନେଲରେ ନୂଆ ଅଛ ବୋଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ଆଉ ହଁ, ଲାଇକ୍ ଆଉ ସେୟାର କରବାକେ ନାଇଁ ଭୁଲବ। ଆଉ ଥରେ ଭେଟ ହେବା ନେକ୍ସଟ ଭିଡିଓରେ। ବାଏ।